ହ୍ୟାଲୋ ଫ୍ରେଣ୍ଡସ୍, ଆଜି ଆମର୍ ଗାଁରେ ଇନ୍ଦ୍ର ପୂଜା କରୁଛୁଁ, ତ ମୁଇଁ ଖୋଲ୍ ଆନି ଯାଇଥିଲି। ଇଟା ହଉଛେ ଆମର୍ ଗାଁର ବେଦି, ଟିକେ ଦେଖିଦିଅ, ଆଗରୁ ବି କେବେ ଦେଖିଥିବ। ତ ଇଟା ଯେତେ ବସିଛନ୍ ସବୁ ବୁଢ଼ା ସିଆନ୍ ଲୋକମାନେ, ଆରୁ ବ୍ରାହ୍ମଣ ଆଜ୍ଞା ବି ତାଙ୍କର୍ ପୂଜାଥି ଲାଗିଛନ୍। ତ ଡେରି ନାଇଁ କରିକିନା ଆମର୍ ଗାଁର କୀର୍ତ୍ତନ ଟିକେ ଦେଖିଦିଅ। କିଏ ଜାଣି ତୋର ଦେଖିଛି ସାରା ସଂସାର। କିଏ ଜାଣି ତୋର ଦେଖିଛି ସାରା ସଂସାର। ଏବେ ବାହାରି ଦେଲୁ ଆମେ ଇନ୍ଦ୍ରକେ ଖୁଜବାର୍ ଲାଗି। ପଛେ ପଛେ ହଉଛନ୍ ସବେ ଗାଁର ଲୋକ୍। ଚାଲନୁ ଏବେ ଗୁଟେ ଡୁଲିର ବାଟେ ବାଟେ। ଇଟା ସବେ ଆମର୍ ଗାଁର ଟୁକେଲ୍ ଲୋକମାନେ ପଛେ ପଛେ ହଉଛନ୍ ପରଘାବା ଲାଗି। ମିଲିଗଲେ ଇନ୍ଦ୍ର ମହାରାଜ, ତ ଇମାନକେ ଏବେ ପରଘେକର୍ ଘର୍ ନେମୁ ଆମର୍ ବେଦି ଗୁଡ଼ିକେ। ପରଘାବାରଟା କରୁଛନ୍ ଷ୍ଟାର୍ଟ। ଯେନ୍ ଶଙ୍ଖ ଫୁକୁଛେ ଯେ ପୁରା ଖୋଲ୍ କୀର୍ତ୍ତନ ବି ସବୁ ତଲକେ ପଲେଇ ଯାଉଛେ। ସବେ ଏବେ ଜୁହାର ପୂଜାପୂଜି କରୁଛନ୍। ଚାଲୁ ଏବେ ଇନ୍ଦ୍ରକେ ସାଙ୍ଗେ ଧରିକରି ଘର୍। ଏବେ ଯାଇକରି ବିହାରୀ ବୁଲାମୁ। ଏବେ ଯାଉଛନ୍, ମୋର୍ ପଛେ ପଛେ ଆସୁଛନ୍ ସବୁ ଲୋକ୍। ମୁଇଁ ଫାଷ୍ଟ ବାଟ ଅଛେଁ ବେଲେ କି ଭିଡିଓ ବନାବା ଲାଗି। ଟିକେ ଡ୍ୟାନ୍ସ ଟିକେ ଦେଖିଦିଅ। ଆମର୍ ଗାଁର ବେଦି ଗୁଡ଼ିକେ ଭିତରେ ସାତ ଭାଁଟ କିନ୍ଦରମୁ ଏବେ। ଖୋଲ୍ ଥି ବି ଯେନ୍ ପଏସା ମାରା ମାରିଛନ୍ ଯେ ଆମର୍ ଖୋଲ୍ ବି ପୁରି ଯାଇଛେ। ତ ଫ୍ରେଣ୍ଡସ୍, ଆମର୍ ଇନ୍ଦ୍ର ପୂଜା ତ ସରିଗଲା। ମୁଇଁ ଯାଉଛେଁ ଘରକେ। ଯଦି ଆପଣମାନକେ ଭିଡିଓ ଭଲ୍ ଲାଗଲା ବେଲେ ଲାଇକ୍, ସବସ୍କ୍ରାଇବ୍ ଗୁଟେ କରିଦେବ। ଜୟ ଶ୍ରୀ କୃଷ୍ଣା।